ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଇଟା ମୁଇଁ ସକାଲର ନାସ୍ତା ଲାଗି ଇଟା ସବୁ ରେଡି କରୁଛେଁ ରାତିରୁ। ତ ଏଟା ମୁଇଁ ନାସ୍ତା ବନାବାର୍ ଲାଗି ଗାଜର, ଶିମଲା ମିର୍ଚା, ଟମାଟର ଗୁଟେ ଆଉ ପିଆଜ ଛୋଟ ଛୋଟଟା ଦୁଇଟା କାଟି ଦେଇଛେଁ। ତ ନାସ୍ତା କାଣା ହେବା ନି କହେ ମୁଇଁ, ଆଗରୁ ନି ବତାଏଁ। ଚଲୁନ୍ ଦେଖମା କାଣା ବନା ହଉଛେ ନାସ୍ତାରେ ଯେ। ତ ସକାଲୁ ନାସ୍ତା ଖାଇବାର୍ ଲାଗି ଭି ନି ମିଲେ, ମାନେ ନିଜେ ରେଡି ହେବ ନା ନାସ୍ତା ବନାବ, ତ ସେଥିର୍ଲାଗି ମୁଇଁ ରାତିରୁ ଇଟା ସବୁ ରେଡି କରି ଦଉଛେଁ। ତ ଏଇଟା ଗାଜର, ଶିମଲା ମିର୍ଚା, ପିଆଜ ଦେଇକରି ଭାଜି ଦଉଛେଁ। ଚାମଚେ ଲୁଣ୍ ଦେଇଛେଁ, ହଲ୍ଦି ଦେଲି, ଜିରା ପାଉଡର ଟିକେ। ଆଉ ଏଇଟା ଲେସୁନ୍ ପିଆଜର ପେଷ୍ଟ ଟିକେ ଦେଇକରି ତାକେ ଫିର୍ ଭାଜି ଦଉଛେଁ। ତାପରେ ଢାପି ଦେଇକରି କିଛି ସମୟ ପରେ ଦେଖୁନ୍ କେତେ ସୁନ୍ଦର କଲର୍ ଆସିଛେ। ତ ତାପରେ ଚୁଲାକେ ଦିଆଯିବା, ଚୁଲାକେ ଦିଆକରି ଫେର୍ ତାକେ ଢାକି ଦେଇକରି ତାକେ ମୁଇଁ ରଖିଦେବି। ତ ଏଇଟା ମୁଇଁ ସୁଜି ବାହାର କରିଛେଁ, ସୁଜିରେ ମୁଇଁ ଦହି ଆଉ ସେଇ ଭଜାଟା ଏଇଟା ମିକ୍ସ କରିଦଉଛେଁ ପାନି ଟିକେ ଦେଇକରି। ତ ଏଇଟା ଏଖୁନ୍ 10:30 ହେଲାନ, ରାଏତ୍ ହେଇଗଲାନ, ରାତି 10:30 ହେଇଛେ। ତ ଖିଆ ପିଆ ସାରି କରି, ବର୍ତନ ସବୁ ମାଜି କରି ଏଇଟା ଷ୍ଟାଣ୍ଡରେ ରଖିଦେଇଛେଁ। ଆଉ ପାଏନ୍ ଏଇଟା ତପେଇଛେଁ, ଆଜ୍ଞା ମେଡିସିନ୍ ଖାଇବେ। ତ ସକାଲେ ଫେର୍ ଦେଖା ହେମା, ଏଖେନ୍ ଲାଗି ଗୁଡ୍ ନାଇଟ୍। Good morning. ତ ଏଇଟା ସକାଲ 5:30 ବଜେର ଏଇଟା ଭିଡିଓ। ତ ଏଇଟା 5:30 ବଜେନୁ ମୁଇଁ ନାସ୍ତା ବନାବାର୍ ଲାଗି ଏଇଟା ଫ୍ରିଜରୁ କାଢ଼ିଦେଲି ସୁଜିକେ। ତ ନାସ୍ତା ରେଡି ହେଇଗଲା, ତ ରଖିଦେଇଥିଲି, ଛୁଆମାନେ ଖାଇବେ। ଆଉ ଏଟା ସ୍କୁଲରୁ ଆସିଲି ମୁଇଁ, ଆଉ ଏଟା ରନ୍ଧା ବଢ଼ାରେ ରେଡି ହେଇଗଲି ରନ୍ଧା ବଢ଼ା ଲାଗି। ତ ଏଟା ପିଆଜ କାଟୁଛେ। ତାପରେ ଟମାଟର ଦୁଇଟା। ତ ଆଜ୍ ସବଜିରେ ହେବା ଆମର୍ ଲହ ଶାଗ୍। ଲହ ଶାଗରେ ମୁଇଁ ଆଲୁ ଦେଇ ଦେଇଛେଁ, ଆଉ ଏଟା ପିଆଜ ଭାଜି କରି ଟମାଟର ଦେଇକରି ସେଟାକେ ମସଲା ଦେଇକରି ଭାଜିବି। ତ ଦେଖୁନ୍ କେନ୍ତା ଭାଜୁଛେଁ। ତ ଦେଖୁନ୍, ଲହ ଶାଗ୍ ରେଡି। ତ କଲର୍ ବି ବଢ଼ିଆ ଦିଶୁଛେ ଆଉ ଟେଷ୍ଟ ବି ବହୁତ ଭଲ୍ ଲାଗ୍ବା। ଆଉ ଏଟା ମୁଇଁ ଖାନା ପିନା ସରଲା ପରେ ଏଟା ଆମୁଲ ବନାବା ଲାଗି, ଆମୁଲ ଆଚାର ବନାବା ଲାଗି ଏଟା ମୁଇଁ ସବୁ ଆମର ଶୁଖା ଆମଟାକେ ଟିକେ ଭଲ୍ କରି ଧୁଇ ଧୁଆ ଦଉଛେଁ। ଭଲ୍ କରି ଧୁଇଲା ପରେ ମୁଇଁ ଏଠାନେ ହଲ୍ଦି ଟିକେ ଆଉ ନିଜେ ଗ୍ରାଇଣ୍ଡିଙ୍ଗ କରିଛେଁ ପାଉଡର, ମିର୍ଚା ପାଉଡର ଆଉ ବଡ଼ ଚାମଚରେ ନୁନ୍ ଚାମଚେ ଦେଇକରି ତାକେ ମିକ୍ସ କରିଦେବି। ଏନ୍ତେ ମିକ୍ସ କରିଦେଲି ଆଉ ତାପରେ ଖରାରେ ଶୁଖେଇଦେବି। ତ ଭିଡ଼ିଓ ମାନେ ଭଲ୍ ଲାଗୁଛେ ଯଦି ହେଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ଯେନ୍ ମାନେ ନୂଆ ଦେଖୁଛନ୍ ସବସ୍କ୍ରାଇବ୍ କରିଦେବେ। ତ ଏଖେନ୍ ଲାଗି ଏତ୍କି, ଫିର୍ ଆସ୍‌ବି, ବାଏ ବାଏ।